ହ୍ୟାଲୋ ସାଙ୍ଗମାନେ, ଜୟ ଜଗନ୍ନାଥ। ମୁଇଁ ନିରୁପମା ସ୍ୱାଗତ କରୁଛେଁ ମୋ ସମ୍ବଲପୁରୀ ମିଡ଼ିଆରେ। ତ ଯେନ୍ମାନେ ମୋ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। ମୋର୍ ଭିଡ଼ିଓ ତଲେ ଅଛେ ଦେଖୁନ୍ ଲାଇକ୍ ବଟନ୍, ଯେନ୍ଟାକି ପ୍ରେସ୍ କରିନେବେ। ଫେର୍ ଲାଲ୍ ହେଇକରି ସେ ସବସ୍କ୍ରାଇବ୍ ବଟନ୍ ପ୍ରେସ୍ କରବେ। ସେଟା ପ୍ରେସ୍ କଲା ପରେ ବେଲ୍ ଆଇକନ୍ ବାହାରବା, ଯେନ୍ଟାକି ଅଲ୍କେ ପ୍ରେସ୍ କରବେ। ହ୍ୟାଲୋ ସାଙ୍ଗମାନେ, ଜୟ ଜଗନ୍ନାଥ। ମୋର୍ ନୁ ବଡ଼ଖା ମାନଙ୍କୁ, ମୋର୍ ଗୁରୁଜନ ମାନଙ୍କୁ ନମସ୍କାର। ଆଉ ଯେନ୍ମାନେ ମୋର୍ ନୁ ସାନ ଅଛନ୍, ତାକର୍ ଲାଗି ଢେର୍ ସାରା ସ୍ନେହ ମମତା। ମୁଇଁ ନିରୁପମା ସ୍ୱାଗତ କରୁଛେଁ ମୋ ସମ୍ବଲପୁରୀ ମିଡ଼ିଆରେ। ଆଶା କରୁଛେଁ ସାଙ୍ଗମାନେ ଆପଣ ସମସ୍ତେ ବହୁତ ଭଲରେ ଥିବେ। ଆମେ ତ ଭଲ୍ ଅଛୁଁ, ଆପଣମାନେ ଦେଖି ପାରୁଥିବେ ମୁଇଁ ରୋଜ ଭିଡ଼ିଓରେ ବାହାରୁଛେଁ। ତ ଆପଣମାନେ କେନ୍ତା ଅଛନ୍ ଯେ ନିଶ୍ଚୟ କହେବେ। ଆଉ ଆଜି ଭିଡ଼ିଓ ମୁଇଁ ବନାବାର୍ ଲାଗି ଯାଉଛେଁ, ମୋର୍ ଜଣେ ସବସ୍କ୍ରାଇବର ଅଛନ୍ ପ୍ରଶାନ୍ତ ଲଳିନୀ, ମତଲବ ଲଳିନୀ। ତ ଲଳିନୀ ମତେ ରିକ୍ୱେଷ୍ଟ କରିଥିଲେ କି ବ୍ଲାଉଜ କପଡ଼ା କଟିଂ ବତାବାଟା, ମାନେ ଗୁଟେ ଯେନ୍ କପଡ଼ା କାଟିକି ପଠେଇଥିଲି, ସେ କହିଥିଲେ ସିମ୍ପଲ୍ ବ୍ଲାଉଜ କେନ୍ତା କଟିଂ କରାଯାଏସି, ସିମ୍ପଲ୍ ବ୍ଲାଉଜ କେନ୍ତା ସିଲାଯାଏସି ସେଟା ବତାବ କହିକିରି। ତ ବହୁତ ଦିନ ହେଲେ କହିଥିଲେ ସେ, ଆଉ ମୁଇଁ ତାକର୍ ଭିଡ଼ିଓ, ରିକ୍ୱେଷ୍ଟ ବାଲା ଭିଡ଼ିଓ ମୁଇଁ ବନେଇ ନା ସକୁଥାଇ, ମଝିରେ ଟିକେ ମୁଇଁ ବିଜି ରହୁଥିଲି, ତ ସେଥିର୍ଲାଗି। ତ ଆଜି ମୁଇଁ ତାକର୍ ଲାଗି ସେ ଭିଡ଼ିଓ ବନଉଛେଁ। ଆଉ ସେ ରୋଟି ବି ବନେଇକିରି ବତାବାର୍ ଲାଗି କହିଥିଲେ ଦିନେ, ତ ସେଟା ଆଉ କପଡ଼ା କଟିଂ ଦୁହିଟାକେ ମୁଇଁ ଗୁଟେ ଭିଡ଼ିଓରେ ଆଜି ଦେଖାମି। ଆଉ ଖୁସି ଲାଗ୍ସି କି ଏନ୍ତା ଆମର୍ ସବସ୍କ୍ରାଇବର ମାନେ, ମାନେ ଆମର୍ ଯେନ୍ ସମ୍ବଲପୁରିଆ ମାନେ ନା ଅଛନ୍, ବ୍ଲଗର ମାନେ ଯେନ୍ ଭିଡ଼ିଓ ବନଉଛନ୍ ସମସ୍ତେ ନା, ସେ ସମସ୍ତଙ୍କୁ ଦେଖସନ୍ ଆଉ ସମସ୍ତଙ୍କର୍ ଥି କମେଣ୍ଟ କରସନ୍। ଆପଣମାନେ ସମସ୍ତେ ଜାଣୁଥିବେ ବି ତାହାକୁ। ମତେ ତ ବହୁତ ବଢ଼ିଆ ଲାଗ୍ସି ତାହାକୁ କି ସବୁ ଭିଡ଼ିଓରେ ଏତେ ବଢ଼ିଆ ସେ କମେଣ୍ଟ ଦେସନ୍, ତ ତାକର୍ କମେଣ୍ଟକେ ପଢ଼ିକିରି ମୁଇଁ ଖୁସି ହେଇଯାସି ପୁରା କି ବହୁତ ବଢ଼ିଆ ଲାଗ୍ସି, ଚାଲନ୍ କି ଆମର୍ ଭିଡ଼ିଓ ସେ ଦେଖୁଛନ୍। ତ ଏନ୍ତେ ହିଁ ଯଦି ସମସ୍ତଙ୍କର୍ ଭିଡ଼ିଓ ସମସ୍ତେ ଦେଖିବେ, ସମସ୍ତଙ୍କର୍ ସପୋର୍ଟରେ ସମସ୍ତେ ରହିବେ, ତ ନିଶ୍ଚୟ ଆମେ ଧୀରେ ଧୀରେ ଆଗକେ ଯିମା। ଆଉ ମାନେ ସମସ୍ତେ ସାଥ ଦଉନ୍, ସମସ୍ତେ ସବୁ ବଡ଼ ମାନଙ୍କର ଆଶୀର୍ବାଦ ଥାଉ, ତ ଏନ୍ତେ ଧୀରେ ଧୀରେ ଆଗକେ ଯିମା। ତ ଆଜିର୍ ଭିଡ଼ିଓଟା ତାକର୍ ଲାଗି ଏ କି ସିମ୍ପଲ୍ ବ୍ଲାଉଜର କଟିଂ କେନ୍ତା କରାହେସି ସେଟା ମୁଇଁ ଆଜି ବତାମି। ତ ବେଶୀ ଆଉ କଥା ନା ହୁଁ, କଥା ବେଶୀ ହେଲେ ମୋର୍ କଥା ଫିର୍ ବହୁତ ଲମ୍ବା ହେଇଯାଏସି। ଆମେ ଗପୁଥିଲେ ଗପୁଥୁସି କଥା, ବହୁତ କଥା ଗପୁଥୁସି, ଆଉ ବାର ବାର ବି କହିଦେସି ଗୁଟେ ଗୁଟେ କଥାକେ। ତ ପ୍ଲିଜ୍ ଆପଣମାନେ ଖରାପ ନା ଭାବବେ କି ବାର ବାର କହୁଛି କହିକିରି, ଆଉ ମୋର୍ କଥାଟା ତ ଏନ୍ତେ ହିଁ ଚାଏ। ତ ଚାଲୁନ୍ ଫିର୍ ଏବେ ବତାମି। ଫାର୍ଷ୍ଟ ମୁଇଁ ରୁଟି ଦେଖେଇଦେମି, ତାରପରେ ମୁଇଁ ବ୍ଲାଉଜ କଟିଂ ବତାମି। ତ ପ୍ଲିଜ୍ ଆପଣମାନେ ମୂଲରୁ ଶେଷ ଯାଏ ଭିଡ଼ିଓକେ କଣ୍ଟିନ୍ୟୁ କରବେ। ଆଶା କରୁଛେଁ ସାଙ୍ଗମାନେ ଆପଣ ନିଶ୍ଚୟ ଦେଖିବେ। ତ ଚାଲୁନ୍ ଫିର୍ ବନାମା। ତ ସାଙ୍ଗମାନେ ଦେଖୁନ୍, ଇଟା ସକାଲର ନାସ୍ତା ବନିଥିଲା ଆଜି ରୁଟି। ତ ଅଟା ନେଇଯାଉଛେଁ ମୁଇଁ 2 କପ୍। ଆଉ ଇ ଅଟା ନା ଚକ୍କି ବାଲା ଅଟା ଏ, ଯେନ୍ଟା ଆମେ ଘିନି କରି ଆନସୁଁ ଚକ୍କିନୁ 5 କିଲୋ ଲେଖା। ଆଉ ଫେର୍ ଟିକେ ମୁଇଁ ରଖିଦଉଛେଁ, ପଛେ ଅଟା ଲାଗ୍ସି ଯେତେବେଲେ ରୁଟି ବନାହେସି। ତ ଏବେ ଏଥି ମୁଇଁ ନୁନ୍ ଟିକେ ଦେଇଦେମି। ଆଉ ଇ ଅଟା ନା ମସ୍ତ ମୁଲାୟମ ବନସି ପୁରା। ସେ ଦୁକାନେ ମିଲସି ପାକିଟ୍ ବାଲା ଅଟା, ଯେନ୍ତା ଟିକେ ଖଦଖଦରା ଟାଇପ୍ ଲାଗ୍ସି, ହେନ୍ତା ନା ଲାଗେ, ପୁରା ମୁଲାୟମ ଲାଗ୍ସି। ସାଙ୍ଗେ ସାଙ୍ଗେ ଏଇଟା ଚିଟକି କରି ସାଙ୍ଗେ ସାଙ୍ଗେ ରୁଟି ବନାଲେ ବି ମସ୍ତ ଫୁଲସି ଇଟା। ତ ସାଙ୍ଗେ ସାଙ୍ଗେ ମୁଇଁ ବନାସି ବି ଯେତେବେଲେ ହଡ଼ବଡ଼ି ଥିସି। ହଡ଼ବଡ଼ି ନା ତେ ଛୁଆମାନେ ନା ଉଠିଥାନ୍ ଚୁଇକରି, ତ ଅଧା ଏକ ଘଣ୍ଟା ମୁଇଁ ରଖିଦେସି ଆଉ ତାହା ବନାସି। ତ ଧୀରେ ଧୀରେ କରି ଦେଖୁନ୍, ପାନି ଦେଇକରି ଇ ପ୍ରକାରେ ମୁଇଁ ଚିଟକି ଦଉଛେଁ। ବେଶୀ ଢିଲା ନା କରବେ କି ବେଶୀ ପୁରା କଡ଼ା ବି ନା କରବେ, ମିଡ଼ିୟମ୍ ଥିବା। ଆଉ ଇ ଟାଇପ୍ର ହେବାର୍ କଥା ରୁଟି, ମାନେ ଅଟା ଚିଟକିଲାଟା। ତାରପରେ ଇଟାକେ ମୁଇଁ ଟିକେ ଭଲସେ ଏନ୍ତିକରି ମେଦି ଦେମି ଅଟାକେ, ଆଉ ଗୁଟେ ଢକନ୍ ଲଗେଇଦେମି, ଅଧା ଘଣ୍ଟାର ପରେ ମୁଇଁ ବନାମି। ଆଉ ଚକ୍କି ବାଲା ଅଟା ଘିନିଆଲାଟା ବହୁତ ବଢ଼ିଆ ହେସି। ଆଉ ଦୁକାନର୍ ବି ଯେନ୍ 5 କିଲୋ ବାଲା ମିଲସି, ଏନ୍ତା ବିଷ୍ଣୁ ଭୋଗ ହେଲା, କାଁ କାଁ ଅଟା ମାନେ ମିଲସି ନା, ସେଟା ମାନେ ବି ହେସି, ବଢ଼ିଆ ହେସି ସେଟା ମାନେ ବି। ଲେକିନ୍ ସେଟା ରଖଲେ ଜାଗି ହେବା, ଏଟା ନା ରଖଲେ ହେଲେ ହେଇଯାଏସି, ଫୁଲସି ବଢ଼ିଆ। ତ ଏବେ ଦେଖୁନ୍, ଢକନ୍ ଲଗେଇ ଦେଇଛେ ମୁଇଁ, ଅଧା ଘଣ୍ଟା ପରେ ଫେର୍ ଦେଖୁନ୍, ଅଧା ଘଣ୍ଟା ହେଇଯାଇଥିଲା, ତ ଖୁଲିକିରି ମୁଇଁ ଦେଖୁଛେଁ। ତ ମସ୍ତ ମୁଲାୟମ ହେଇଛେ ଅଟାଟା। ତ ତାହାକେ ଟିକେ ଆଉ ଟିକେ ମେଦଲା ଟାଇପ୍ କରିଦଉଛେ ମୁଇଁ। ଏଇ ପ୍ରକାରେ ବନାବେ ଆପଣମାନେ, ବହୁତ ବଢ଼ିଆ ବନସି। ଆଉ ପୁଡ଼ି ଯଦି ବନାବାର ଥିବା ନା, ତ ସେ ଶୁଖା ଅଟା ଯେତେବେଲେ ଚିଟକୁଛନ୍ ନା, ସେଥି ତେଲ୍ ଟିକେ ଦେଇଦେବେ। ତ ତେଲ୍ ଟିକେ ଦେଇଦେବେ ଆଉ ଚିଟକିବେ ଅଟାକେ ନା, ତ ପୁଡ଼ି ଯେତେବେଲେ ବନାସନ୍, ମାନେ ଅଧା ଘଣ୍ଟା କି ଘଣ୍ଟା ବାଦ ଯେତେବେଲେ ବନାବା ନା, ମସ୍ତ ଫୁଲସି ଆଉ ମୁଲାୟମ ବି ହେସି। ତ ଇ ପ୍ରକାରେ ସବୁକେ ମୁଇଁ ଗୋଲ୍ ଗୋଲ୍ କରି କରି ମୁଇଁ ରଖିଦେସି। ତାର୍ ପରେ ମୁଇଁ ବନାସି ରୁଟିକେ। ଆଉ ବେଲତେ ଯାଉଥିସନ୍ ଆଉ ବନାତେ ଯାଉଥିସନ୍, ହେ ଟାଇପ୍‌ର ବି ହେସି ସେ ତ୍ରିକୋଣା ବାଲା ବନାଲେ। ତ ଅଧା ମୁଇଁ ବନାମି ଗୋଲା ବାଲା, ଯେନ୍ଟା ମୁଇଁ ଖାଏମି ନା, ସେ ଶୁଖା ବାଲା ରୁଟି, ଗୋଲ୍ ବାଲା ପସନ୍ଦ ହେ ମତେ। ଦୁଇ ପ୍ରକାରଟା ମୁଇଁ ଖାଏସି, ଲେକିନ୍ ଆମର୍ ଛୁଆମାନେ ବେଶୀ କରି ତ୍ରିକୋଣା ବାଲା ରୁଟି ପସନ୍ଦ କରସନ୍, ପରାଠା ବାଲା। ତ ମୁଇଁ ସେ ପ୍ରକାର ବନାମି। ତ ଦେଖୁନ୍, ଗୋଲ୍ ଗୋଲ୍ ରୁଟି ମୁଇଁ ଦୁଇ ତିନିଟା ବନେଇଦେମି ଦେଖାବାର୍ ଲାଗି, ମାନେ ରୁଟି କେନ୍ତା ଫୁଲସି ସେ ପ୍ରକାର ଦେଖାବ ବୋଲି କହିଥିଲେ। ତ ସେଥିର୍ଲାଗି ମୁଇଁ ଶୁଖା ରୁଟି ବନେଇକରି ଦେଖେଇ ଦଉଛେଁ। ଆଉ ଏନ୍ତା ରୁଟି ମତେ ବହୁତ ପସନ୍ଦ, ଚାହାରେ ହଉ କି ତରକାରୀ ହଉ, ମୁଇଁ ଖାଏସି ଏନ୍ତାଟା ବହୁତ ବଢ଼ିଆ। ଅଟା ଦେଇ ଦେଇ ଗୋଲ୍ ବାଲା ରୁଟିକେ ଏନ୍ତା ବେଲଲେ ନା ଶୁଖା ବାଲା ରୁଟିକେ ମସ୍ତ ବନସି। ତ ଏଇ ପ୍ରକାରେ ମୁଇଁ ବେଲସି ପୁରା ଗୋଲ୍ ଗୋଲ୍ କରିକିରି। ତାରପରେ ମୁଇଁ ଦୁଇ ଚାରିଟାକେ ଗୋଲ୍ କରିଦେମି, ବାକି ସବୁ ଯେନ୍ ଗୋଲା ଅଛି ସେଟାକେ ମୁଇଁ ତ୍ରିକୋଣା ବାଲା ବନାମି। ତ ଦେଖୁନ୍, ତ୍ରିକୋଣା ବାଲା ରୁଟି ବନଉଛେଁ ମୁଇଁ ଏବେ। ତେଲ୍ ଦେଇକରି ଫେର୍ ମୁଡ଼ି ଦଉଛେଁ, ଫେର୍ ତେଲ୍ ଦେଇ ଦେଉଛେଁ, ଆଉ ଫେର୍ ମୁଡ଼ି କରି ତାହାକେ ବେଲି ଦେମି। ତ ଏନ୍ତା ବାଲା ରୁଟି ନା ବେଶୀ ପସନ୍ଦ କରସନ୍ ଛୁଆମାନେ। ତ ଯେନ୍ତା ପସନ୍ଦ କରସନ୍ ହେ ଟାଇପ୍‌ର ହିଁ ବନାସି ମୁଇଁ। ଆଉ ମୋର୍ ଲାଗି ଅଲଗା ବନେଇ ଦେସି, ନାଇଁ ତ ମୁଇଁ ହେଲେ ଏନ୍ତେ ଖାଇଦେସି। ଯେନ୍ତା ଛୁଆମାନେ ଖାଏସନ୍ ହେ ଟାଇପ୍‌ର ଆମେ ଦୁହି ଜଣ ଖାଇଦେସୁଁ, ଆଉ ଇଟା ସେଟା ନା କରୁନୁ। ତ ଏନ୍ତା କରିକି ସବୁ ରୁଟିକେ ବେଲି ଦଉଛେଁ। ତ ଦେଖୁନ୍, ଏବେ ମୁଇଁ ତାୱା ବସେଇ ଦେଇଛେଁ ଆଉ ରୁଟିକେ ସେକମା। ବେଲେ ଫାଷ୍ଟ ମୁଇଁ ଶୁଖା ରୁଟିକେ ସେକି ଦଉଛେଁ, ଯେନ୍ଟା ଟିକେ ଫୁଲାବାଟା ଦେଖାବାର ଅଛି, ମାନେ କେନ୍ତା ରୁଟି ଫୁଲସି। ତ ଦେଖୁନ୍, ଦୁହି ଆଡ଼କେ ଟିକେ ଟିକେ ଏନ୍ତା ଗରମ ହେଇଦେବେ। ଆଉ ଇସ୍ଥି କପଡ଼ା ଗୁଟେ ରଖିକରି ବି ଇଟାକେ ଦବଉଥିଲେ ଫୁଲି ଯାସି, ଆଉ ପଛେ ଛନ୍ନିଥି କରବାର୍‌କେ ବି ନା ଲାଗେ। ତ ଏନ୍ତେ ଏନ୍ତେ ମୁଇଁ ପାତିଆରେ, ମାନେ ବେଶୀ ଦବାବେ ନାଇଁ, ବେଶୀ ଦବାଲେ ଫାଟିଯିବା। ତ ଅଲ୍ପ ଅଲ୍ପ ଏନ୍ତା ଦବଉଥିବେ ବେଲେ ସେଚେ ତାୱାରେ ହିଁ ରୁଟିଟା ଫୁଲି ଯାଏସି। ତ ଦେଖୁଥିବେ ଆପଣମାନେ, ସେଚେଥି ହିଁ ଫୁଲିଯିବା। ତ ଅଟାଟା ଯଦି ସଫ୍ଟ ହେଲା, ମୁଲାୟମ ହେଲା, ତ ରୁଟିକେ ଛନ୍ନିରେ କରବାର୍‌କେ ବି ନାଇଁ ପଡ଼େ, ଏନ୍ତେ ଫୁଲି ଯାସି। ତ ଦେଖୁନ୍ କେନ୍ତା ବଢ଼ିଆ ଫୁଲି ଯାଉଛେ ସେଚେ ତାୱାରେ। ତ ଏନ୍ତେ ହିଁ ହେସି, ଏନ୍ତା ଟିକେ ଟିକେ ଦବଉଥିବେ ଆପଣମାନେ। କପଡ଼ା ଯେନ ଛାନି ନାଇଁ ଥିବା ନା, କପଡ଼ା ନାଇଁ ପାରବେ। ତ ଦେଖୁନ୍, ମୁଇଁ ରୁଟି ସେକା ଛାନିରେ ନା ମୁଇଁ ତାହାକେ ଗ୍ୟାସ୍‌ରେ ରଖିକରି, ଯେତେବେଲେ ଶୁଖା ରୁଟି କରୁଛନ୍ ନା, ଗ୍ୟାସ୍‌ରେ ଇ ପ୍ରକାର କଲେ ବହୁତ ବଢ଼ିଆ ଲାଗ୍ସି ଶୁଖା ରୁଟି। ତ ଏନ୍ତା କରିକରି ମୁଇଁ ବନେଇଦେସି ଶୁଖା ରୁଟି ବନାଲେ, ଆଉ ଏନ୍ତା ଫୁଲି ଯାସି। ଆଉ ଯେନ୍ ଜାଗାରେ ମୁଇଁ ରଖୁଛେଁ ନା ରୁଟିକେ, ସେଥିର୍ ଉପରେ ନା ପ୍ଲେଟ୍ ଗୁଟେ ଦେଇ ଦେଇଛେଁ। ପ୍ଲେଟ୍ ଗୁଟେ ଦେଇଦେଲେ ନା, ମାନେ ତଲେ ଯେନ୍ ପାଏନ୍ ପାଏନ୍ ଟାଇପ୍ କଞ୍ଚା କଞ୍ଚା ନାଇଁ ହେଇଯାଏସି କେଁ ଭାପ୍ ହେଇକରି, ତ ସେଟା ନା ହୁଏ। ତ ପ୍ଲେଟ୍ ଗୁଟେକେ ଗିନା ଗୁଟେ ହେନ୍ତା ଦେଇଦେବେ ଆଉ ରଖବେ ବେଲେ ସେ ରୁଟିଟା ପାଏନ୍ ପାଏନ୍ ବାଗିର୍ ଭାପ୍ ବାଗିର୍ ନାଇଁ ହୁଏ, ତ ବଢ଼ିଆ ହେଇକରି ଥିସି। ତ ଦେଖୁନ୍, ତ୍ରିକୋଣା ବାଲା ବି ମୁଇଁ ଏନ୍ତିକରି ସେକି ଦଉଛେଁ ତେଲ୍ ଲଗେଇ ଲଗେଇ। ତ ଦୁଇ ଆଡ଼କେ ନା ତେଲ୍ ଲଗେଇ ଲଗେଇ ସେକିଦେମି। ଆଉ ଏ ପ୍ରକାର ରୁଟି ହିଁ ବନସି ଆମର୍ ଘରେ ସକାଲେ ଆଉ ନାସ୍ତାରେ କି ରାତିରେ ବି। ତ ଆପଣମାନେ ଚାହିଁଲେ ଗାଏ ଘି ଲଗେଇ ପାରବେ, ଆଉ ଗାଏ ଘିର ବନାଲେ ଜହ ବଢ଼ିଆ ଏ ଦେହର୍ ଲାଗି। ବେଶୀ ତେଲ୍ ବି ଖାଇବାର୍ ନୁହେଁ, ଲେକିନ୍ ଘାଏ ଘାଏ ମୁଇଁ ଘି ଥି ବି ବନାସି, ଆଉ ଘାଏ ଘାଏ ଘି ଥି ବି, ଆଉ ଘାଏ ଘାଏ ତେଲ୍ ଥି ବି। ତ ଏ ପ୍ରକାର ସବୁକେ ମୁଇଁ ବନେଇଦେମି। ତ ଦେଖୁନ୍, ଏବେ ହେଇଥିଲା ରେଡ଼ି। ଆଉ ଆପଣମାନଙ୍କୁ ମୁଇଁ କିଛି ବେଶୀ ନା ଦେଖାବାର୍ ନ, ଏଥି ଚାହା ଆଉ ତରକାରୀ କିଛି, ଆମେ ତ ଚାଏରେ ଖାଇଦେସୁଁ ନାସ୍ତାରେ। ତ ଦେଖୁନ୍, ମୁଇଁ ଖୁଲିକରି ଦେଖେଇ ଦଉଛେଁ ଶୁଖା ରୁଟିଟା କେତେ ବଢ଼ିଆ ଫୁଲିଥିଲା। ଯେତେବେଲେ ଥଣ୍ଡା ହେଇଯାସି ନା, ଏନ୍ତେ ହି ଲଟକି ଯାସି। ତ ସେ ଲାଗି ଆପଣମାନଙ୍କୁ ମୁଇଁ ଖୁଲିକରି ଦେଖେଇ ଦଉଛେଁ କି କେତେ ସୁନ୍ଦର ଫୁଲିଥିଲା ରୁଟିଟା, ପୁରା ସଫ୍ଟ ହେଇଥିଲା। ତ ଇ ଟାଇପ୍‌ର କରବେ ଆଟାକେ ଆଉ ବନେଇ ଦେଖିବେ ଫୁଲୁଛି କି ନା ଫୁଲି ରୁଟି ଯେ, ଫିର୍ କହେବେ କମେଣ୍ଟ ବକ୍ସରେ। ତ ଏବେ ଚାଲୁନ୍ କପଡ଼ା କଟିଂ କର୍ମା। ତ ମୁଇଁ ଗୁଟେ ସିମ୍ପଲ୍ କଟିଂ ବାଲା ବ୍ଲାଉଜ୍ ନେଇଯାଇଛେଁ ମୁଇଁ, ସେ ନାପରେ ହିଁ ବନାମି। ତ କପଡ଼ା ଦେଖୁନ୍, ଇଟା କାଟନ୍ ବାଲା କପଡ଼ା ଏ, ମାନେ କିଛି ଶାଢ଼ୀ ଉଡ଼ି ଥି ନୁହେଁ, ଇଟା ଅଲଗ ସେ ଯେନ୍ କପଡ଼ା ମିଲସି, ସେ କପଡ଼ା ଏଟା। ତ ସିମ୍ପଲ୍ ବ୍ଲାଉଜ୍ ଗୁଟେ ମୁଇଁ ନେଇଯାଇଛେଁ। ଆଉ ଇ ନାପରେ ମୁଇଁ ଏଥି ନାପି ନାପି ଏନ୍ତା ବନାସି। କିଏ ବି ସିଲେଇ ଆସନ୍ ତ ଇ ଟାଇପ୍‌ର ମୁଇଁ କରସି, ବ୍ଲାଉଜ୍‌କେ ନାପି କରି ହିଁ ଫେର୍ ବନାସି ମୁଇଁ। ତ ଏବେ ଦେଖୁନ୍, ମୁଇଁ ଫିତାରେ ସୋଲ୍ଡର ନୁ ପୁରା ତଲକେ ଲମ୍ବାଇ କେତେ ଅଛେ, 12.5 ଥିଲା, ତ ମୁଇଁ 13.5 ନେମି, 1 ଇଞ୍ଚ ଅତକା ହିଁ ନେସି ମୁଇଁ ଯେତ୍କି ଥିସି। ତ ଏବେ କପଡ଼ାକେ ମୁଡ଼ି ଦଉଛେ ମୁଇଁ, ଆଉ ମାନେ ମୁଡ଼ି କରି ଫେର୍ ନାପି କରି ଫେର୍ ତାହା କାଟ୍ମା। ତ ଦେଖୁନ୍, ଏନ୍ତା କପଡ଼ାକେ ମୁଡ଼ି ଦେବେ। ତାର୍ ପରେ କିନି, ମିଟର ଫିତାରେ ହିଆଡ଼କେ ମୁଇଁ ନେଇଯାଉଛେଁ, ଚଉଡ଼ାଇରେ ମୁଇଁ ନେମି, 11 ଇଞ୍ଚ ନେମି, 11 ଇଞ୍ଚ ନେଲା ବେଲେ ହେବା 22। ତ ଇଆଡ଼େ ଲମ୍ବାଇକେ ମୁଇଁ ସୋଲ୍ଡର ନୁ ତଲକେ ନେଲି ମୁଇଁ 13.5, 12.5 ଥିଲା। ତ ଦେଖୁନ୍, ସିଆଡ଼େ 2 ଆଉ ଇଆଡ଼େ ସୋଲ୍ଡରକେ ମୁଇଁ 2.5 ନେଇଛେଁ, ଆଉ ଇଆଡ଼କେ ମୁଇଁ 6, ବାହି ଇଆଡ଼କେ ମୁଇଁ ନେଲି 6। ଫିର୍ ସେଟାକେ ଚିହ୍ନା ଲଗେଇ ଦଉଛେଁ, ଆଉ 1 ଇଞ୍ଚ ମୁଇଁ ଛଡ଼େଇ କରି ତାହାକେ ଗୁଲେଇ ବନେଇ ଦଉଛେଁ ବାହିନୀକେ। ଆଉ ଇଆଡ଼େ ଫିର୍ ବ୍ଲାଉଜକେ ନାପି ଦଉଛେଁ, ପଛଗୁତି କେତେ ଅଛେ। ତ 4.5 ଥିଲା, ତ ମୁଇଁ 5 ନେଇଛେଁ ଇନକେ। ଆଉ ବାକି ଇଆଡ଼କେ ଫିର୍ 2ରେ ଲଗେଇଦେମି ଚିହ୍ନା, ଆଉ ତାହାକେ ମୁଇଁ ଚିହ୍ନା ଲଗେଇ ଦଉଛେଁ, ପୁରା ଚକନ୍ କରି ଚିହ୍ନା ଲଗେଇଦେମି, ଆଉ ଫିର୍ ତାହାକେ ଗୁଲେଇ କରି କରି ଚିହ୍ନା ଲଗେଇଦେମି। ଫିର୍ ଟିକେ ଏନ୍ତା ଟେଢ଼େଇ କରି, ମାନେ ଟେଢ଼ା କରି କରି ସେ ଗୁଲେଇକେ ଏନ୍ତା କରି ଲଗାଲେ ନା, ସେ ଗୋଲଟା ବହୁତ ବଢ଼ିଆ ବନସି ବ୍ଲାଉଜ ବନଲେ। ଆଉ ସମାନ କରି କଲେ ଭଲ୍ ସେ ଗୋଲ ନାଇଁ ହୁଏ। ତ ଟିକେ ଏନ୍ତା କରି ପାନ୍ ପତର୍ ଟାଇପ୍ ଏନ୍ତା ଟେଢ଼େଇ କରି କଲେ ସେ ଗୋଲକେ ଭଲ୍ ହେସି। ତ ଏବେ ଦେଖୁନ୍, ମୁଇଁ କାଟି ଦଉଛେ କପଡ଼ାକେ। ତ କପଡ଼ାକେ ବି ସେ ଚିହ୍ନା ସୁତ୍ରେ ସୁତ୍ରେ ଯେନ୍ତା ଅଛି ହେନ୍ତା କାଟିଦେମା। ଏବେ ଯେନ୍ ପଛଗୁତି ଗୋଲର ଡିଜାଇନ୍ ଅଛି, ସେଟାକେ ଏନ୍ତା ଇ ଟାଇପ୍ର ଏନ୍ତା କରି କାଟିଦେବେ। କପଡ଼ାକେ ଧରି ଧରି କାଟଲେ ସେଟା ନାଇଁ ବିଗଡ଼େ। ଏଟା କାଟନ୍ ତ ହେନ୍ତେ ବି ନା ହୁଏ କିଛି, ଲେକିନ୍ ଟେରିକଟ୍ ବାଲା ଅସୁବିଧା ଅଛି, ଥିଲେ ଧରିକରି କରବେ। ତ ଦେଖୁନ୍, ସେଟା ହେଇଯାଇଥିଲା। ଏବେ ମୁଇଁ ଆଗ ଆଡ଼ର ଯେନ୍ ଡିଜାଇନ୍ ଅଛି, ସେଟାକେ କାଟମି। ତ ସେଟାକେ ବି ନାପି ସେଇ 12.5 ହିଁ ଅଛେ। ତ 12.5 ହେବା, ସେଇ ଟାଇପ୍ର ସେଟାକେ କାଟମା କପଡ଼ାକେ। ତ ମୁଇଁ ନେଇ ଯାଇଛେଁ ଇନୁ 11 ଇଞ୍ଚ। ଏନ 2ରେ ଲଗେଇଦେଲି, ଫେର୍ ଇନ 2.5ରେ ଲଗେଇଦେମି। ସୋଲ୍ଡରଟା ଫେର୍ ବରାବର ହେଇଯିବା। ଆଉ ଇଆଡ଼କେ, ଆଗ ଆଡ଼କେ ଯେନ୍ ଗଲାର ଡିଜାଇନ୍ ଥିସି, ସେଟା ଅଛେ 8 ଅଛେ, ତ ମୁଇଁ ରଖମି ତାହାକେ 7ରେ। ଆଉ ତଲ ଆଡ଼କେ ପଟିକେ ନାପି ଦଉଛେଁ। ଦେଖୁନ୍, ପଟିକେ ନାପି ଦଉଛେଁ, 4ରେ ରହିଯାଉଛେ, ତ ମୁଇଁ ତାହାକେ 4.5ରେ ରଖମି ତଲ ଆଡ଼କେ। 4ରେ ରହୁଛେ, 4.5 ମୁଇଁ କାଏଁ ରଖଲି? 4.5 ରଖଲେ ସେଟା ଟିକେ ମୁଡ଼ାବା। ଆଉ ମୁଇଁ ତଲେ ପଟି ଲଗାମି, ସେଥିର୍ ଲାଗି ମୁଇଁ 11 ନେଲି। ଯଦି ପଟି ନା ଲଗାବେ ଆପଣମାନେ, ତ 13ରେ ନେବେ, ମାନେ 13.5ରେ ନେବେ। ତ ଦେଖୁନ୍, 4.5ରେ ମୁଇଁ ଚିହ୍ନା ଲଗେଇଦେଲି ତଲ ଆଡ଼କେ, ଯେନ୍ଟା ପଟି ବନବା ସିଆଡ଼େ, ଆଉ ତଲେ ଆଉ ଗୁଟେ ପଟି ଲାଗ୍ବା, ସେଥିର୍ ଲାଗି ସେନ 4.5 ହେଲା। ଯେ ପଟି ନାଇଁ ଲଗାନ୍, ପୁରା କପଡ଼ାକେ ଏନ୍ତେ ନ କରବାର୍ ଲାଗି ଚାହୁଁଛନ୍, ସେ ପୁରା 13.5 ନେଇଯିବେ କପଡ଼ା। ଦୁଇ ଆଡ଼କେ ଫେର୍ ବରାବର ହେଇଯିବା। ତ ଇ ଆଡ଼କେ ମାନେ ଗଲା ଡିଜାଇନ୍ ନୁ ଯେନ୍ତା 8 ଅଛେ, ତ 7ରେ ନେଇଯାଉଛେ ମୁଇଁ। ସେଟା ଘୁଚେ ଘୁଚା କରି ସିଲେଇ କରି ସେଟା 7.5, 8ରେ ଆସି ଆସ୍ବା। ତ ଟିକେ ବି ସେଟା ଏନ୍ତା ଗୁଲେଇକେ ଟେଢ଼ା କରି କରି ସେନ୍କେ କଲେ ନା, ସେଟା ବି ବହୁତ ବଢ଼ିଆ ଗଲା ବନସି। ତ ଦେଖୁନ୍, ଇ ପ୍ରକାର ମୁଇଁ କାଟିଦେମି। ଆଉ ଇଆଡ଼କେ ଯେନ୍ ବାହିର ଡିଜାଇନ୍ ଅଛି, ସେନ୍କେ ମୁଇଁ 5 ନେମି। ସେ ପଛରଟା କଲା ବେଲେ ମୁଇଁ 6 ନେଇଥିଲି, ତ ଇଆଡ଼େ ମୁଇଁ 5 ନେଇଯାଉଛେ। ଆଉ ଚିହ୍ନା ଲଗେଇ ଦଉଛେ ଫେର୍। ଆଉ ଇଆଡ଼କେ ବି ମୁଇଁ 10ରେ ରଖିଛେ, ଚଉଡ଼ାଇକେ ବି ତଲକେ ନାପୁଛେ, 10ରେ ରଖିଛେ ସେଟା। ଇଆଡ଼େ ଅଛେ 9 ଅଛେ, 9 ଅଛେ ନାପୁଛେ, ତ 9 9 18 ହେବା, ତ ମୁଇଁ 10ରେ ରଖିଛେ ସେଟା। ତ ଏବେ ଦେଖୁନ୍, ନାପି ନଉଛେ ମୁଇଁ। ପଛରର ଯେନ୍ ଡିଜାଇନ୍ କାଟିଥିଲା ନା, ସେଟାକେ ମୁଇଁ ନାପି ଦଉଛେ, ତ ପୁରା ହଉଛେ 8, 7.5, 8 ହେନ୍ତା କିଛି ହଉଛେ। ତ ତାକେ ମୁଇଁ ଇଆଡ଼କେ ତଲେ ଯେନ୍ ପଟି ଲଗାମି, ସେଥିରେ ସେ କଭର୍ ହେଇଯିବା, ସେଥିର୍ ଲାଗି ସେଟା ହଉଥିଲା କେତେ 5, 5.5 ହେନ୍ତା କିଛି ହଉଛେ। ତ ତଲେ ପଟି ଗୁଟେ ଲଗାଲେ ସେଟା ଆସି ଆସ୍ବା। ତ ଦୁହିଟା ଯେନ୍ତା ବରାବର ନାପ ହେବା, ସେ ଟାଇପ୍ର ନାପି ନେବେ କପଡ଼ାକେ, କେତେ ଇଞ୍ଚ ହଉଛେ। ତ ସିଆଡ଼େ ଯେନ୍ତା 8 ହଉଥିଲା, ଇଆଡ଼େ ଯେନ୍ତା 5 ହେଲା, ତ 6, 7, 8, ଆଉ 3 ଇଞ୍ଚ ଯଦି ପଟିକେ ଲଗେଇଦେମା ସେ ତଲ ଆଡ଼କେ, ତ ସେଟା ଆସି ହେବା ବରାବର। ତ ଏବେ ଦେଖୁନ୍, ଗଲାର ଡିଜାଇନ୍କେ କାଟି ଦଉଛେଁ ଗୋଲ କରି କରି। ତ ଇ ପ୍ରକାରେ କରବେ ତ ସିମ୍ପଲ୍ ବ୍ଲାଉଜ୍ ବି ଜଲ୍ଦି ହେଇଯାଏସି, ଲେଟ୍ ନା ଲାଗେ ଇଟା ସିଲିବାର୍ ଲେ। ବସିଗଲେ ପୁରା ଅଧା ଘଣ୍ଟାରେ ହିଁ ଇଟା ସିଲେଇ ହେଇଯିବା, ଯେ ପୁରା ସିଲେଇରେ ମାହିରେ ବଲୁନ୍। ଆଉ ଆମର୍ ମାନଙ୍କରଟା ତ ହୁଏନି, କାଏଁ ବେଲେ ସବୁ ପ୍ରକାରର କାମ୍ ଥିସି। ତ ଦେଖୁନ୍, ଇଟା ମଝିରେ ମୁଇଁ କଟ୍ ଲଗେଇ ଦଉଛେଁ, କାଟି ଦଉଛେଁ ମଝାରେ। କାଏଁ ବେଲେ ଦୁହି ଆଡ଼କେ ପଟି ଲାଗ୍ବା। ତ ଏବେ ଦେଖୁନ୍, ଦୁଇଟା କାଟିଦେଲି। ଆଉ ଯେନ୍ଟା ବଛେ ଗୁଟେ ମଝିରେ ଗୁଟେ ତରାରେ, ଏନେ ତରାରେ ଗୁଟେ, ଆଉ ଇନ ମଝିରେ ଗୁଟେ, ଆଉ ସେ ତରାରେ ଗୁଟେ, ଏଇ ତରାରେ ଗୁଟେ, ଚାରିଟା ସିଲେଇ ଲାଗ୍ବା। ସିମ୍ପଲ୍ ବ୍ଲାଉଜ୍ ଥି ଚାରଟା ସିଲେଇରେ ଖତମ୍। ତ ସେଟା ମୁଇଁ ବତାଲି। ତ ଏବେ ମୁଇଁ ଏଟା କାଟୁଛେଁ ପଟ୍ଟି, ତଲର୍ ପଟ୍ଟି ଯେନ୍ ବତେଇଥିଲି 3 ଇଞ୍ଚ, 3.5 ଇଞ୍ଚ। ତ ଇଟା ମୁଇଁ ନଉଛେଁ ଇହାଦେକେ ଇଟା 3.5 ଇଞ୍ଚ। ତାରପରେ ମୁଇଁ ଲମ୍ବାଇକେ ନେଇଯିମି 11, 10ରେ ରଖିଛେଁ, ଫିର୍ ମୁଇଁ ଇଟା 11ରେ ନଉଛେଁ, ଟିକେ କମ୍ ଜାଦା ଚଲସି। କାଟିଦେମା ଫେର୍ ଜହ ହେଇଗଲେ। ଆଉ ଇଆଡ଼େ ମୁଇଁ ନେଲି 3, ଆଉ ସିଆଡ଼େ ନେଇଛେଁ ମୁଇଁ 3.5, ତାହାକେ ମୁଇଁ ଚିହ୍ନା ଲଗେଇ ଦଉଛେଁ। ଆଉ 3 ନେବେ ବେଲେ ଯାଇକି ହେବା ଦୁହି ଆଡ଼କେ ବରାବର। ଆଉ ଆପଣମାନଙ୍କର ଇଚ୍ଛା ସେଟା, ଯେ 2.5ରେ ଯେନ୍ତା 3ରେ ନଉଛନ୍ ଇଆଡ଼କେ, ତ ସିଆଡ଼କେ 2.5ରେ ନେବେ। ଆଉ ଇଆଡ଼େ ମୁଇଁ ଯେନ୍ତା 3.5 ନେଲି, ତାଡ଼କେ ମୁଇଁ 3 ନେଲି, ହେନ୍ତା ଟାଇପ୍ର ଅଧା ଇଞ୍ଚଟାକେ କମ୍ ଜାଦା କରିକରି କରିପାରବେ। ତ ଦେଖୁନ୍, ମୁଇଁ ସମାନ କରି କାଟିଦେଲି କପଡ଼ାକେ, ପଟ୍ଟି ହେଇଗଲା ରେଡ଼ି। ତ ଏନ୍ତା କରି କାଟିଦେବେ, ଝଟପଟରେ ବନି ଯାଏସି ବ୍ଲାଉଜ୍ ମାନେ ଏଇଟା ସିମ୍ପଲ୍ ବାଲାଟା। ଆଉ ଅସ୍ତର ବାଲାଟା ଟିକେ, ଅସ୍ତର ବାଲାଟା ବି ସେମ୍ ଆପଣମାନେ ବନେଇ ପାରବେ। ବସ୍ ସେଟା ଅସ୍ତରକେ ବି ଫେର୍ ଏନ୍ତେ କାଟବାର୍ ଲାଗି ପଡ଼ସି। ତ ଏଇଟା ଦେଖୁନ୍, ମୁଇଁ ବାହି କାଟବାର୍ ଲାଗି ପରସେ ମୁଡ଼ଲି, ଫେର୍ ପରସେ ମୁଡ଼ିକିରି ତାହାକେ ମୁଇଁ ଚିନା ଲଗେଇ ଦଉଛେଁ। 10ରେ ରଖୁଛେଁ ଲମ୍ବାଇକେ। ଆଉ ଇ ସାଇଡ଼୍ରେ ରଖୁଛେଁ ମୁଇଁ 5ରେ, 5.5 ଥିଲା, ତ ମୁଇଁ ରଖୁଛେଁ 5ରେ। ଇଟାକେ ବି ଆପଣମାନଙ୍କର ଇଚ୍ଛାରେ କରିପାରବେ। ସିଆଡ଼େ ଯଦି 4 ରଖୁଛନ୍, ତ ଇଆଡ଼େ 2.5 ରଖିପାରବେ। ଇଆଡ଼େ ମୁଇଁ 3ରେ ରଖଲି, ଆଉ ସେଟାକେ ମୁଇଁ ଚିହ୍ନା ଲଗେଇ ଦଉଛେଁ। କାଏଁ ମାନେ ଏଟାକେ ମୁଡ଼ବାର୍ ଥିସି, ପାଇପିଂ ଲଗାବାର୍ ଥିସି, ତ ଇଞ୍ଚେ ଲେଖା ଯଦି ଜହ ନା ନେଇଥିବ କପଡ଼ା, ତ ଭଲ୍ ନା ହୁଏ, ଅତି ଛୋଟ୍ ପଡ଼ିଯିବା। ସେଥିର୍ଲାଗି କପଡ଼ା କାଟବାର୍ ଆଘନୁ ମାନେ ଇଞ୍ଚେ ଲେଖା ଜହ ନେଇଥିବେ, ତ କପଡ଼ା କାଟଲା ବେଲେ, ମାନେ ଛିଲାଲା ବେଲେ ସୁବିଧା ହେସି। ଆଉ କମ୍ ନେଇଥିଲେ ଅସୁବିଧା ହେ, ଫିର୍ କପଡ଼ା କେନେ ଜୁଡ଼ାବ, ସେଥିର୍ଲାଗି ଜହ ଥିବାରଟା ହିଁ ବଢ଼ିଆ ହେ। ତ ଏଇଠି ବାହିକେ ମୁଇଁ କାଟିଦେଲି, ତ ସବୁ ହେଇଗଲା ରେଡ଼ି। କପଡ଼ା ସବୁ କାଟିଦେଲି ମୁଇଁ, ବାହି ପଟ୍ଟି, ପଛର ଡିଜାଇନ୍, ଆଗ ଡିଜାଇନ୍ ସବୁ ମୁଇଁ କାଟିଦେଲି। ତ କେନ୍ତା ଲାଗଲା ଯେ ସିମ୍ପଲ୍ ବ୍ଲାଉଜ୍ର କଟିଂ ଯେ କହେବେ, ଇଟା ସିଲାଲା ବେଲେ ମୁଇଁ ଫିର୍ ବତାମି। ଆଉ ଏବେ ତ ନା ସିଲାଏ, ଫିର୍ ଯେବେ ମୁଇଁ ସିଲାମି ବତାମି। ଫିର୍ ବି ଏଇଟା ଆମେ ନୂଆ ନେକ୍ସଟ ଭିଡ଼ିଓରେ ଫିର୍ ମୁଇଁ କିଛି ରେସିପି, କିଛି ନୂଆ କମେଡ଼ି ନେଇକରି ଆପଣମାନଙ୍କର ଲାଗି ଆସ୍ମି। ତ ସେତେବେଲେ ବାଏ ବାଏ ଫ୍ରେଣ୍ଡ, ନିଜର ନିଜର ଖ୍ୟାଲ ରଖବେ, ଟେକ୍ କେୟାର।